ବହୁତ ଇନ୍ତଜାର କଲି ବୋ ତୋର୍। ଭାବୁଥିଲି କି ଆଜ୍ ନାଇଁ ହେଲେ କାଏଲ୍ ତୁଇ ମତେ ବୁଝି ଯିବୁ ଆଉ ମୋର୍ ପାସ୍କେ ପଲେଇ ଆସ୍ବୁ। ଲେକିନ୍ ହେନ୍ତା କିଛି ନାଇଁ ହେଲା। ଲେକିନ୍ ହଁ, ଗୁଟେ ଜିନିଷ୍ ବଦଲି ଗଲା। ଏତ୍କି ଇନ୍ତଜାର ପରେ ଯେନ୍ ପ୍ୟାର୍ଟା ଆଘନୁ ଥିଲା, ହେ ପ୍ୟାର୍ଟା କମିଗଲା। ତୁଇ ଇହାଦେ ମତେ କହେବୁ କି ଯଦି ତୋର୍ ପ୍ୟାର୍ କମିଗଲା ବେଲେ ହେ ପ୍ୟାର୍ ହି କାଣା ଥିଲା? ଲେକିନ୍ ଗୁଟେ କଥା ତୁଇ ବି ଶୁନ୍, ଯେନ୍ ଜିନିଷ୍ କେଭେ ନାଇଁ ମିଲେ, ହେତାର୍ ପଛେ ଟାଇମ୍ ବରବାଦ୍ କରବାର୍ ନୁ ଭଲ୍ ମତେ ତାକେ ଛାଡ଼ି ଦେବାର୍ଟା ହି ଠିକ୍ ଲାଗଲା। ମୋର୍ ଜାନ୍ କେଭେ କଥା ଲାଗ୍ବାର୍ ଲାଗି ଜବରଦସ୍ତି ନାଇଁ କରେ। ହଁ, କି କେଭେ କଥା ଲାଗ୍ବାର୍ ଲାଗି ଜବରଦସ୍ତି ନାଇଁ କରେ। କାଏଁ କି ନା ଆଇବୁ ତ ୱେଲକମ୍, ଆଉ ଯଦି ଇଗ୍ନୋର କରବୁ ବୋଲେ ଡାଇରେକ୍ଟ ରିଶ୍ତା ଖତମ୍। ମୋର୍ ଜାନ୍, ତୁଇ ବେୱଫା ହ ୟା ଧୋକେବାଜ୍ ହ, ଦୁଲହନ୍ ତ ମୁଇଁ ତତେ ହିଁ ବନାମି। ହଁ ମୋର୍ ଜାନ୍, ତୁଇ ବେୱଫା ହ ୟା ଧୋକେବାଜ୍ ହ, ଦୁଲହନ୍ ତ ମୁଇଁ ତତେ ହିଁ ବନାମି। ହଁ, ଟିକେ ଟାଇମ୍ ଲାଗ୍ବା, ଲେକିନ୍ ତୋର୍ ଘମଣ୍ଡ ନା ମୁଇଁ ହିଁ ଭାଙ୍ଗମି। ଜାନିଛ, ଇ ଜଲନର ଦୁନିଆରେ ଆମକୁ ଖାଲି ମୁନୁଷ୍ ଉପରେ ଜଲନ ହଉଛେ, ଯେ ଜିନ୍ଦଗିରେ ଆମକୁ ଧୋକା ଦେବା। ଶଲା ଏନ୍ତା ଲୋକମାନଙ୍କର ସାଙ୍ଗେ ଆମର ମିଲନ ହଉଛେ।